ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ଜଗନ୍ନାଥ, ଜୟ ମା ସୁରେଶ୍ୱରୀ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଆଉ ଆଜି ତ ହେଇଗଲାନ, ଦିନ ହେଇଗଲାନ ଶନିବାର, ଆଉ ଏଇଟା ସାବିତ୍ରୀ ପୂଜା ଆଜି ଅଛେ। ତ ସମସ୍ତଙ୍କୁ ପହଲା ମୁଇଁ ତ କହୁଛେଁ କି ସମସ୍ତଙ୍କୁ ସାବିତ୍ରୀ ବ୍ରତର ବହୁତ ବହୁତ ଶୁଭକାମନା। ଆଉ ସମସ୍ତେ ପୁରା ଭଲସେ ଆଜି ପୂଜା ପାଠ କରୁନ୍। ସମସ୍ତଙ୍କର ଜୀବନରେ ସମସ୍ତେ ଖୁସି ରହୁନ୍। ତ ପୂଜା ତ ଆମେ ଏଥିର୍ଲାଗି କରସୁଁ କି ସମସ୍ତଙ୍କର ମଙ୍ଗଳ କାମନା ଲାଗି, ସମସ୍ତେ ଘରର ପରିବାର ସମସ୍ତେ ଭଲସେ ରହୁନ୍ ବୋଲି। ତ ଆଜି ଉପାସ କର୍ମା ସମସ୍ତେ ଯେତେ। ଆଉ ଏଇଟା ଦେଖ, ଆଜି ତୋର ଗୁଟେ ଅଲଗା ଟାଇପ୍ ବ୍ରତ, ଏଇଟା ଗୁଟେ, ସବୁ ବ୍ରତରୁ ନା କାଁ ଏଇଟା ଗୁଟେ ଅଲଗା ପ୍ରକାର ଲାଗ୍ସି, ଭଲ୍ ଲାଗ୍ସି। ବେଲେ ଏଥିରେ ଦେଖ, 21 ପ୍ରକାର ଫଲ ନେଇକିରି ଆମେ 21 ପ୍ରକାର, ମାନେ 21 ପ୍ରକାର ଫଲ୍ ନେଇକିରି 21ଟା ଜାଗାରେ, ମାନେ ଦନାରେ ବାଢ଼ମା, ସେଟା ଭୋଗ ଲଗା ହେବା। ତ ମୁଇଁ ନାଇଁ କାଁ ପୁରା ତૈୟାରୀ କରିଦେଲିନ, ପୁରା ସବୁ ରେଡ଼ି କରିଦେଲିନ। ଆଜି ମୁଇଁ କିନି 4 ବଜେରୁ ଉଠିଲି, ସବୁଥର କିନି ମୁଇଁ ଲେଟ୍ କରିଦେସି। ବେଲେ ସମସ୍ତେ ପୂଜା କରି ଆସ୍ବେ ଆର୍ ନାଇଁ କାଁ ମୋରଟା ଭରଧର୍ ସେତେବେଲେ କଟା ବଛା ଚାଲିଥିସି ନ, ତ ସେଥିର୍ଲାଗି ଆଜି ନାଇଁ କାଁ ମୁଇଁ ପହଲାରୁ ଭାବ୍ଲି କି ଆଜି ଜଲ୍ଦି ଜଲ୍ଦି ଫଟାଫଟ୍ ସାର୍ମି ଆଉ ଆରାମସେ ଟିକେ ଭଲ୍ସେ ମାନେ ବସିଥିମି ଆର୍ ସମସ୍ତଙ୍କୁ ଟାକ୍ମି ବଏଲି। ତ ସେଥିର୍ 4 ବଜେରୁ ଉଠିକି ନାଇଁ କାଁ ମୁଇଁ ସବୁ କଟାକୁଟି କରିକି, ଇଟା ଟାଇମ୍ ହେଇଯାଇଥିଲାନ କେତେ, 8:30 ହେଇଯାଇଥିଲାନ। 8:30 ବଜେ ମୋର୍ ଇଟା 8, 8:30 ହେନ୍ତା ହେଇଥିଲା। କାଟି କୁଟା ଦେଲି ସବୁ ଫଳମୂଳ ଯେନ୍ଟା ଆନିଥିଲି। କାଲି ସନ୍ଧ୍ୟାରେ ତ ନେଇଯାଇଥିଲି ମାର୍କେଟ୍କେ, ଯେନ୍ ଭିଡ଼ ନାଇଁ କହନ, ପୁରା ମାର୍କେଟ୍ ସାରା ପୁରା ଭିଡ଼ କାଲି। ତ ସମସ୍ତେ ତ ନେଇଯିବେ, ଘିନି ଘୁନା ଯିବେ କିନି ସାମାନ ପତର୍, ତ ବହୁତ ଭିଡ଼ ଥିଲା। ଆଉ କିନି ଆର୍ ଗୁଟେ କଥା କହେମି କାଁ, କାଲି ଯାଇଥିଲି ସନ୍ଧ୍ୟାରେ, ଦେଖ ମୋର୍ ସ୍କୁଟି ଧରିକିରି ମୁଇଁ, ଆର୍ ଶାଢ଼ୀ ବି ନୂଆଟା ନାଇଁ ଘିନି, ତ ଯେନ୍ ଶାଢ଼ୀ ଗୁଟେ ପୁରୁଣା ଶାଢ଼ୀ, ପୁରୁଣା ବଲେ ନୂଆଟା, ବାକି ଯେନ୍ଟା ଆଗରୁ କଟନ୍ ଶାଢ଼ୀ ଥିଲା ସେଟା ଆଜି ପିନ୍ଧିମି ବଏଲେ କିନି, ନାହେଲେ ଶାଢ଼ୀ ଘିନବାର୍ ଲାଗି ଯାଇଥିଲି, ଗାଡ଼ିର ପ୍ରୋବ୍ଲେମ୍ ଲାଗି ଆଉ ମତେ ତ ପୁରା ରାଗ ଲାଗ୍ଲା, ଆଉ ଦୁକାନ ଆଡ଼େ ଯିବାର୍ ଲାଗି ଇଚ୍ଛା ନାଇଁ ଲାଗ୍ଲା। ତ ଫିରି ଆସ୍ଲି ସନ୍ଧ୍ୟାରେ ଫିରି। ଆଉ ଏଇଟା ମୁଇଁ ଏଇଟା ବାଢ଼ି ବୁଢ଼ା ସାରିଲି ଆଉ ବସିଛେଁ ଟିକେ। ତାରପରେ ଦେଖ, ଏଇଟା ନାଇଁ କେଁ ମୁଇଁ ମୋର୍ ଶାଢ଼ୀ, ବ୍ଲାଉଜ୍, କେନ୍ଟା ଯେନ୍ ଯେନ୍ଟା ପିନ୍ଧ୍ମି, ତ ସେଟା ଏଇଟା ମୁଇଁ ବାହାର କରୁଛେଁ। ଆଉ କିନି ଏଇଟା ଦେଖ, ସବୁ ମୋର୍ ସାବିତ୍ରୀର ସାମାନ ମାନେ, ଯେନ୍ଟା କି ନୂଆ, ସବୁ ତ ସମସ୍ତେ ତ ଏଇଟା ନୂଆ କପଡ଼ା ପିନ୍ଧସନ୍ କିନି, ବଏଲେ ଏଇଟା ଯେନ୍ ଯେନ୍ଟା ଆନିଥିଲି ସବୁ ସାମାନ ପତର୍ ଯେନ୍ଟା ଲାଗ୍ସି ମହାପୁରୁଙ୍କର୍ନ। ତ ଏଇଟା ମାନେ ଲାଗ୍ସି ବ୍ରତ 21ଟା, ଚୁଡ଼ି 21ଟା, ତାମାନେ ମେନ୍ଟା ହଉଛେ 21। ଏଥିରେ ସବୁ ତାମାନେ ନେକା 21 ପ୍ରକାର, 21 ପ୍ରକାର ଫଳମୂଳ ଯେନ୍ତା 21, ଏଇଟା ତ ସମସ୍ତେ ଜାନଛନ୍, ଆର୍ କହେମି କାଣା। ବାକି ଏଇଟା ମାନେ ନିଜର୍ ପସନ୍ଦ ହିସାବେ ଘିନବ, ମାଖବାର୍ ଜିନିଷ୍ ମାନେ ତୁମେ ଯେତେ ଜିନିଷ୍ ମାଖି ପାରୁଛ ସେ ଜିନିଷ୍ ମାନେ ଘିନବ। ଆଉ ଏଟା ତାରପରେ ମୁଇଁ ଯେନ୍ ଶାଢ଼ୀ ବାହାର କରିଥିଲି, ଦେଖ, ଇ ଶାଢ଼ୀ ପିନ୍ଧି ଦେଇଛେଁ। ଆଉ ଏଇଟା ନେକା ମୁଇଁ କୁନୁଆ ପାଇଥିଲି ଗୁଟେ, ଏଇଟା ନିଜେ ନାଇଁ ଘିନି, କୁନୁଆ ପାଇଲା ଶାଢ଼ୀ ଆଜି, ବାକି ଭଲ୍ ଲାଗୁଛେ ଶାଢ଼ୀଟା, କଟନ୍ଟା। ଆଉ ଖରା ମାସେ ତ କଟନ୍ ଶାଢ଼ୀ ଭଲ୍ ଲାଗ୍ସି। ତ ଦେଖ, ମୁଇଁ ତ ରେଡ଼ି ରୁଡ଼ା ହେଇ ସାରିଲି, ପୁରା ବାହାରି ବୁହୁରା କରି, ପାଉଡ଼ର ପୁଡ଼ା ମାଖି ମୁଖା କରି। ଏଇଟା ତାରୁ ବାଭନ୍ ବି ଫୋନ୍ କଲେନ ଆସ୍ମି ବୋଲି, ଆଉ ଏଇଟା ଦେଖ ଆସି ବି ସାଇଲେନ। ଆଉ ମୁଇଁ ତ ସବୁ ଏଇଟା ରେଡ଼ି କରିକିରି ଆଗରୁ ରଖିଦେଇଥିଲି, ମାନେ ବର ପିପଳ ଗଛଟା ଭିତରକେ ଆଣିକି ସଫା ସୁତରା କରି ସବୁ ଜିନିଷ୍ ତૈୟାରୀ କରିକିରି ମୁଇଁ ରଖିଦେଇଥିଲି ନ। ତାରପରେ ସମସ୍ତେ ଗୁଟେ ଗୁଟେ କରି ଆସ୍ଲେ, ସମସ୍ତେ ଆସ୍ଲା ପରେ ତାପରେ ପୂଜା ଆରମ୍ଭ କଲୁ। ବାଭନ୍ ବି ଆଜି ନେକା ଆଗରୁ ପଲେଇ ଆସ୍ଲେ ପୁରା ଜଲ୍ଦି, ତ ବହୁତ ଭଲ୍ ଲାଗଲା ଆଜି ଦିନଟା ପୁରା। ତ ଏଇଟା ଦେଖ, ସମସ୍ତେ ଆସିଆଲେନ। ଆଉ ଗରମ ଯେ ନାଇଁ କହନ, ପୁରା ଭିତରେ ପୂଜା କରୁଛୁଁ ବଏଲେ କିନି ପୁରା ପଙ୍ଖା ପୁଙ୍ଖି ସବୁ ବନ୍ଦ କିନି, ପଙ୍ଖା ଚଲାବ ବଏଲେ ତ ଦୀପ ମାନେ ସବୁ ଲିଭି ଯିବା, ସେଥିର୍ ଲାଗି ପଙ୍ଖା ବି ନାଇଁ ଚଲଉଥାଏ। ତ ସମସ୍ତେ ପୁରା ଝାଲ୍ ଝାଲ୍ ହେଇଯାଇଥିଲୁନ। ତ ଆମେ କେତେ ଜଣ କରୁଛୁଁ ଦେଖ ଏତ୍କିନ। ଗଲା ଥର ଟିକେ ବଢ଼ିଥିଲୁ ଦୁଇ ତିନି ଜଣ କିନି, ଏଥର କଟି ଯାଇଛନ୍। ତ ଯେତେ ଜହ ହେସନ୍, ଯେତେ ତାମାନେ ବେଶୀ ହେବ, ବେଶୀ ମେମ୍ବର ହେବ, ସେତେ ଭଲ୍ ଲାଗ୍ସି ପୂଜା ପାଠ କରବାର୍ଟା ଦେଖବ। ଯେତେ ଅଧିକା ଲୋକ୍ ହେବ ସେତେ ଭଲ୍ ଲାଗ୍ସି। ତ ଏଟା ହାତେ ରୁଲି ମୁଲି ସବୁ ବାନ୍ଧିଦେଲୁ, ବାଭନ୍ ଆଜ୍ଞା ବାନ୍ଧିଦେଲେ। ତାପରେ ଏଇଟା ବର ପିପଲ କଳସୀ ପୂଜା ବି, କଳସୀ ବୋଲେ କଳସ ପୂଜା ସରଲାନ। ତାପରେ ଏଟା ରୁଲି ମୁଲି ବନ୍ଧା ଚାଲଲା। ଆଉ ଏଇଟା ତ ମହାପ୍ରଭୁ ଆଜି ଦିନଟା ପୁରା ଭୋଗ ସୋସ୍ ବି ପାସରି ହେଇଯାଏସି, ବାକି ସୋସ୍ ଟିକେ ଟିକେ ଲାଗୁଥିଲା ବଲ ତ ଭୋଗ ତ ନାଇଁ ଲାଗେ, ଖରା ମାସଟା ଖାଲି ପାନିକେ ମନ୍ ଡାକ୍ସି ବଏଲେ, ହଁ, ବଏଲେ କିନି ବାକି ଜାଣା ବି ହଉ, ସମସ୍ତଙ୍କୁ ଦେଖିକି ଗୁଟେ ଭଲ୍ ଲାଗ୍ସି। ସମସ୍ତେ ନୂଆ ନୂଆ କପଡ଼ାରେ ପିନ୍ଧିଥିବେ, କିଏ ସୁନା ଗହନା ବି ପିନ୍ଧିଥିସି। ବାକି ଆମେ କମ୍ ଲୋକ୍ ହଉଛୁଁ ତ ପାଞ୍ଚ ସାତ ଜଣ ହଉଛୁଁ। ଇଥର କେତେ ଜଣ କରୁଛୁଁ ଆମେ? ସାତ ଜଣ କରିଛୁଁ। ତ ସାତ ଜଣ ବି ଭଲ୍ ଲାଗୁଛେ, ବାକି ବେଶୀ ଲୋକ୍ ନାଇଁ ହେଲେ ବି ଭଲ୍ ଲାଗୁଛେ ସାତ ଜଣ। ଗଲା ଥର ତ ଅଧିକା ହେଇଥିଲୁ ଆର୍ ଟିକେ ଭଲ୍ ଲାଗୁଥିଲା। ଧୀରେ ଧୀରେ ବଢ଼ମା ନ, ବଢ଼ଲେ ଫେର୍ ଅଲଗା ଜାଗାରେ ପୂଜା କରବାର୍କେ ପଡ଼ବା। ସମସ୍ତଙ୍କୁ ତ ଘରେ ଜାଗା ନାଇଁ ହୁଏ, ଘର ଭିତରେ। ତାରପରେ ଇଟା ଗୀତ ଗାଏବେ। ଗୀତଟା ପୂଜା ପାଠ ସରଲା ପରେ ତ ସାବିତ୍ରୀ ଗୀତ ଗାଏବେ ବ୍ରାହ୍ମଣ। ତାପରେ ପୂଜା ପାଠ ସବୁ ବାକି ଜଲ୍ଦି ସରିଗଲା ବୋଲ ତ 1 ବଜେ ଆଡ଼େ ସରିଗଲା। 10 ବଜେ ଆମେ ଆରମ୍ଭ କରିଥିଲୁ, 10, ନାଇଁ ନାଇଁ, 10:30 ବଜେ ଆଡ଼େ ଆରମ୍ଭ କଲୁ ପୂଜା। ତ ଜଲ୍ଦି ସରିଗଲା ବାଗି ଲାଗ୍ଲା, ଭଲ୍ ଲାଗ୍ଲା। 1, 1:30, 2 ବଜେ ଭିତରେ ବି, 1, 1:30 ବଜେ ସରିଗଲେ ପୂଜାଟା ନାଇଁ କେଁ, ଭଲ୍ ଲାଗ୍ସି। ତ ଏଇଟା ପୂଜା ପାଠ ତ ସରିଗଲା, ତାପରେ ଆଳତିଟା ଦଉଛନ୍। ବାହାରେ କିନି ତାରୁ ସୂର୍ଯ୍ୟ ପୂଜା ବି କରିକିରି ଆସି ସାରଲୁ। ତାରପରେ ଏଇଟା ଇନର୍ ପୂଜାରେ ଆଳତି ଦଉଛୁଁ। ତ ଏଇଟା ସମସ୍ତେ ତାରପରେ କିନି ବେଢ଼ା ବୁଲମୁ। ତ ବର ପିପଲ ଗଛକେ ତ ସାତ ବେଢ଼ା କିନ୍ଦିରମୁ, ତ ସାତ ଥର ବେଢ଼ା କିନ୍ଦିରମୁ। ତାରପରେ ଏଥର ଏଇଟା ତ ଗୁଟେ ଯେନ୍ ମଜା, ବହୁତ ମଜା ଲାଗ୍ସି ପୁରା ନାଇଁ କାଁ। ତ ବର୍ଷକ ଥରେ ଇ ଜିନିଷ୍ ମାନେ, କେତେ ଦିନୁ ମାନେ ମାସକର ଆଗରୁ ଯେତେ ପାସ୍କେ ପାସ୍କେ ଆସୁଥିଲା ନାଇଁ କାଁ ପୂଜାଟା, ସେତେ ମାନେ ଦିନ ଗନୁଥିବ ନ, କେବେ ଆସ୍ବା, କେବେ ଆସ୍ବା ବୋଲିକିରି। ତ ହେନ୍ତା ଲାଗ୍ସି ପୂଜା ପାଠ ଗୁଟେ ଗୁଟେ ଦେଖବ, କେତେ ଖୁସ୍ ଲାଗ୍ସି, ମାନେ ଯେତେ ପାସ୍କେ ଆଇବା ସେତେ ସୋର୍ ଲାଗ୍ସି ନ, ଇ ଦିନ ଆସ୍ବା, ଇ ଦିନ ହେବା, ଇ ଦିନ ହେବା ବୋଲିକିରି ବଏଲେ ନାଇଁ କାଁ। ଭଲ୍ ଲାଗ୍ସି ହେନ୍ତା। ତାରୁ ସମସ୍ତେ ମିଶିକିରି ତ ଗୁଟେ ଜାଗାରେ ପୂଜା କଲେ କିନି ଆହୁରି ଭଲ୍ ଲାଗ୍ସି। ବଏଲେ ଇଟା ଦେଖ, ସରିଗଲା ଆମର୍। ଶ୍ରେୟା ସିଦ୍ଧି ବାକି ନାଇନ ଯେ ଟିକେ ନାଇଁ ଭଲ୍ ଲାଗ୍ବାର୍ ବଲେ ତ ଶ୍ରେୟା ସିଦ୍ଧି ଯାଇଛନ୍ ତାର୍ ମାମୁଁ ଘରକେ, ତାର୍ ମାଉସୀ ଘରକେ ଯେ କେଭେ ଆସ୍ବେ ଯେ କିଏ ଜାନେ। ଛୁଆମାନେ ଥିଲେ ଟିକେ ପୂଜା ବ୍ରତଟା ଟିକେ ଭଲ୍ ଲାଗ୍ସି ଦେଖବ। ତ ଆଜି ଆମେ ଦୁଇ ଜଣ ଖାଲି ରହେମୁ ବଏଲେ ଟିକେ ଭଲ୍ ନାଇଁ ଲାଗ୍ବାର୍ କି ଭିଡ଼ିଓ ଗୁଡ଼ା ବି ଆର୍ ଟିକେ ବଢ଼ିଆ ସେ କରିଥିତା ଆମର୍ ଶ୍ରେୟା ଥିଲେ। ତ ନାଇଁ ଥାଇ ବଏଲା ବେଲ୍କେ ଯେତ୍କି ଭିଡ଼ିଓ କରି ପାରିଲି ସେତ୍କି କରିଛେଁ। ଆଉ ଏଟା ପୂଜାପୂଜି ସରଲା ପରେ ତାହାରୁ ମୁଇଁ ଟିକେ ଫଟୋ ଫୁଟା ଟିକେ ଉଠେଇ ଦେଇଛେଁ। ଆଉ କିନି ଭିଡ଼ିଓ ପତର୍ ଟିକେ କଲି। ପୂଜା ସରଲା, ବ୍ରାହ୍ମଣ ବି ଗଲେନ, ସମସ୍ତେ ସମସ୍ତଙ୍କର ଘରକେ ଗଲେନ, ତାକର ପୂଜା ଥାଲି ନେଇକିରି, ଭୋଗ ରାଗ ନେଇକିରି। ତାପରେ ଏଇଟା ମୁଇଁ ନାଇଁ କାଁ ତାହାକୁ କହିଲି, ମତେ ଟିକେ ଶୋଷ୍ କେତେ ଲାଗଲାନ, ଚାଲ ଜଲ୍ଦି ଗୋଡ଼ ଧୋଇଦେମି ବୋଇଲି। ଆଉ କିନି ତାପରେ ମୁଇଁ ଲେମ୍ବୁ ପାଣି ପୁଣା ଟିକେ ପିଇମି ବୋଇଲି। ତ ଏଇଟା ପୂଜା ସାମାନ ମାନେ ସବୁ ପଡ଼ିଛେ। ପହେଲା ଗୋଡ଼ ଧୁଇଦେଲି, ତାର୍ ପରେ ହେଟା ସଫା ସୁତରା କର୍ମୁ ଦୁଇ ଜଣ ମିଶିକିରି, ଆଉ କଲୁ ଦୁଇ ଜଣ ମିଶିକିରି ସଫା ସୁତରା। ତ ଏଟା ତାହିରୁ ମୁଇଁ ତାକର୍ ଗୋଡ଼ ଧୁଇକିରି ପାଏନ୍ ପିଇଲି ଆଉ ଖୁଆଖୁଇ ହେଲୁ। ଖୁଆଖୁଇ ହେଲୁ ବଏଲେ ସେ ମତେ ପହେଲା ପାନି ପିଆଲି, ତାପରେ ଯେନ୍ଟା ଭୋଗ ଥିଲା ନାଇଁ କାଁ, ତାହାକୁ ଟିକେ ମୁଇଁ ଖୁଆଲି, ଆଉ ସେ ବି ମତେ ଖୁଆଲେ। ତ ଆଜି ହେନ୍ତାନ ଭଲ୍ ଲାଗ୍ସି। ସବୁ ବ୍ରତର ଗୁଟେ ଅଲଗା ଅଲଗା ନିୟମ କାନୁନ୍ ଥିସି, ଅଲଗା ଅଲଗା ଜିନିଷ୍ ମାନେ ଦେଖବାର୍କେ ମିଲ୍ସି, ତ ବହୁତ ଭଲ୍ ଲାଗ୍ଲା। ତାର୍ ପରେ ମୁଇଁ ନାଇଁ କାଁ ଦେଖ, ଏଇଟା କେତେଟା ଫଟୋ ମୁଇଁ ଉଠେଇଥିଲି, ତ ସେୟାର କରିଛେଁ। କେନ୍ତା ଲାଗଲା ଯେ ଆଜିର ଭିଡ଼ିଓ?